ତ କାମ ଚାଲିଛେ ଜାନି ଜୋରସୋର। ଟ୍ରେନ୍ ଗୁଟେ ଆସୁଛେ। କାଜ୍ ମାଡ଼ିଛେ, କେତେ ପାଞ୍ଚା କଟି ଯାଇଛେ। ହ୍ୟାଲୋ ଗାଇସ୍, ଗୁଡ୍ ମର୍ଣ୍ଣିଂ, ସମସ୍ତଙ୍କୁ ସ୍ୱାଗତ ଆଉ ଗୋଟେ ଆମର ନୂଆ ବ୍ଲଗରେ। ଇହାଦେ ଜଷ୍ଟ ମୁଇଁ ଉଠିଛେଁ, ଆଉ ଜଗା ତ ନୁହେଁ ଉଠବାର୍ ତେଲ୍। ଟାଇମ୍ କେତେ ହେଲାନ? 8 ବାଜିଛେ। ଆଉ ଜଗାକେ ତ ଭଲ୍ ନାଇଁ ଲାଗ୍ବାର୍, ଶୁଇଛେ ଦେଖିପାରୁଥ ତ। ଦେଖୁଛେଁ ଆଜି ବି ୱେଦର କାଣା ଗୋଟେ ବଢ଼ିଆ କରିଛେ, କେନ୍କେ ଯାଇ ହେବା ବୋଇଲେ ଦେଖମି ନା ତ, ଅଲଗା କିଛି ଆଜିକା ଦେଖବାର୍ ପଡ଼ବା ଆଉ କାଣା। ଇହାଦେ ଟିକେ ଫିର୍ ବାଲକାଟି ଟିକେ ଯିବାର୍ ପଡ଼ବା, ଆଉ ତ ଶ୍ରାବଣ ଚାଲିଛେ, ହେଲେ ବି କାଟବାର୍ ପଡ଼ବା ବାଲ୍ଟା ଟିକେ, କାମ୍ କରି ପାରମା ଆଉ। କେନ୍ ହେଲେ କି ଆମର୍ ଘରେ ମୋର୍ ବଡ଼ମା ଗୋଟେ ଖରାପ ହେଇଥିଲେ, ଆଜି ଦଶା ଏ। ବହୁତ କିଛି ଭାବିଥିଲୁ ମନ୍ଦିର ଫନ୍ଦିର ଯିବାଟା ସବୁ ସୋମବାର ଦିନ, ବାକି ଦୁଇଟା ସୋମବାର ତ ସ୍କିପ୍ ହେଇଗଲା ନା। କାଣା କରିବା ଭାଇ କି, ନେକ୍ସଟ ସୋମବାର ଦିନ ସେ ଫେର୍ ଯିମା ଆଉ କାଣା କର୍ମା। ଉଠ ବୋ, ଉଠ। ଉଠ, ଭଲ୍ ନାଇଁ ଲାଗେ ତେଲ୍? ଜଗାକେ ଭଲ୍ ନାଇଁ ଲାଗବାର୍ ତେଲ୍। କହୁଛେ ଜଗାକେ କାଣା ହେଲା ଯେ ବି କହୁଛେଁ ରହ ସବୁ। ଇହାଦେ ହେୟାର କଟ୍ କରି ପଲେଇ ଆସିଲି ନା, ଜଷ୍ଟ ଟିକେ ଟିକେ ଖାଲି କାଟି ଦେଇଛେଁ। ଆଉ ଇହାଦେ ଆମର୍ ୱାଇଫାଇ ଚେଞ୍ଜ କରୁଛୁଁ, ବ୍ରଡବ୍ୟାଣ୍ଡ ଚେଞ୍ଜ କରିବାକୁ ପଡ଼ବା, କେନ୍ ହେଲେ କି ଏୟାରଟେଲ୍ ଲାଗିଥିଲା ଆଉ ନା ବେଶୀ ଭଲ୍ ନାଇଁ ଚାଲୁଛେ ଏୟାରଟେଲ୍। ବୋଇଲେ ଇହାଦେ ଘରେ ମୋର୍ ବିଏସଏନଏଲ୍ ଲାଗିଥିଲା, ବୋଇଲେ ବିଏସଏନଏଲ୍ ଟା ଟ୍ରାନ୍ସଫର କରିଦଉଛେଁ, ଏୟାରଟେଲ୍ ଟା ବନ୍ଦ କରିଦେମା। ଆଉ ଦେଖିବୁ ତ କାମ ଚାଲିଛେ ଜାନି ଜୋରସୋର ସେ। ଜୋରସୋର କାମ ଚାଲିଛେ, କାମ କେବୁଲଟା ଘିଚି ଦେଲେ ତାପରେ ଘରୁ ମୁଇଁ ମୋଡେମଟା ଧରିକରି ପଲେଇ ଆସି, ମାନେ କହୁଛନ୍ ମୋଡେମ୍ ଆନବାର୍ ଲାଗି, ଆଉ ତାପରେ ଲଗେଇଦମା। ବିଏସଏନଏଲ୍ ଟା ତ ଭଲ୍ ଚାଲୁଛେ, ଏୟାରଟେଲ୍ ଏତେ ଭଲ୍ ନାଇଁ ଚାଲବାର୍। ଦେଖୁ କାଣା ହଉଛେ। ଇହାଦେ ଜଷ୍ଟ ଘରୁ ପଲେଇ ଆସିଲି, ୱାଇଫାଇ କେବୁଲଟା ନେଇ, ୱାଇଫାଇର, ସରି, କେବୁଲ ବୋଲଛେ, କାଣା କି ମୋଡେମଟା ନେଇକରି ପଲେଇ ଆସିଲି ନା। ସେମାନେ ଯେ କେବୁଲ ଲଗଉଛନ୍, ତାହେଲେ ନୁହେଁ ଲଗେଇ ସାରବାର୍ ତେଲ୍। ଜଗା କାଣା କହୁଛେ ଦେଖୁନ୍, ହେତେ ଭଲ୍ ନାଇଁ ଲାଗ୍ବାର୍, ଉପରେ ଚାଲି ବି ନାଇଁ ପାରବାର୍। କାଣା ହଉଛେ, ଶୁଇଛୁ? ଉଠ, ଉଠ। କେବୁଲ ଆନଲେ କେଁ ଭିତରକେ? ବଢ଼ିଆ ବୋ। ଉଠ, ଉଠ, କାଣା ଖାଇବା? କାଣା ଟିକେ ଖାଇଦେସୁଁ ରହ, ଫିର୍ ଭେଟ୍ ପଡ଼ମା ଆଉ। ଟାଟା। ସନ୍ଧ୍ୟା ହେଇଗଲାନ, ଦେଖ, ରୁମ୍ରେ ବ୍ରଡବ୍ୟାଣ୍ଡ ବି ଲାଗିଗଲା ଏତେଲେ। ଆଉ ଇହାଦେ ମୋର୍ ଫ୍ରେଣ୍ଡ ଗୁଟେ ଆସୁଛେ, ବିଜୟ ଆସୁଛନ୍, ଦେଖୁଁ, ଯାଏସିଁ ତାକୁ ନେଇ ଯାଉଛେଁ, ରହ ଦେଖଉଛେଁ, ଭେଟ୍ ପକଉଛେଁ ବିଜୟ ସାଙ୍ଗେ। ଚାଲ, ଯିମା ନି ଯିମା। ଫ୍ରେଣ୍ଡ ନେଇ ଅନ୍ଧାର ଅନ୍ଧାର ଦିଶୁଥିବ ଟିକେ। ପିଲାଟା ପଲେଇ ଆସିକରି ଜୁଗିଛେ ବହୁତ ବେଲୁ। ଇହାଦେ ଆସି ଶୁଇ ପଡ଼ିଥିଲି, ଇହାଦେ ଆସୁଛେ। ଜଗା ତ ରୁମ୍ରେ ଶୁଇଛେ। ପିଲାକେ ଦେଖ, ପ୍ରୋ ପ୍ଲେୟାର କି ଆମର ପବଜିର। ଓ, ଚାଲ ଯିମା, ଚାଲ ରୁମ୍କେ ଯିମା, ଚାଲ। ଖାଇ ଯିମା, ଖାଇ ଯିବାର କଥା ଶୁନଲା କି ଜଗା ତରସର ଉଠଲା ନା ଏତେ। ଛୁଟେ ଛୁଟେ ଉଠୁଛେ, ବାକି ଖାଇ ଯିବାର କଥା ଶୁନଲା କି ତରସର ଉଠୁଛେ। ଯିମା। ଆକ୍ଚୁଆଲି ଜଗାର ଗୁଡ଼ା କାଣା ହେଇଥିଲା କହେମି? ତୁଇ କହବୁ, ଆ। କାଣା ହେଇଥିଲା ଯେ? ଆକ୍ଚୁଆଲି ସେଦିନ ଯେନ୍ ଆମ୍ଖୋଲ ଗାଧି ଯାଇଥିଲୁ, ସେଦିନ କହ, କାଣା ହେଲା ଯେ? ଗାଧି ଯାଇଥିଲୁ ଇଭିନିଂ। କାଣା ହେଲା? ଯେନ୍ ଆମ୍ଖୋଲକେ ଯେନ୍ ଗାଧି ଯାଇଥିଲୁ, ଜଷ୍ଟ ନା ଗାଧୁଆର ଜଷ୍ଟ ଷ୍ଟାର୍ଟ କରିଛୁ କି ନାଇଁ, କେଡ଼େ ହିରୋ ଯେ ଖାଲି ପାଦେ ଯାଇଛେ ଗାଧି। ବେଲେ ସେନୁ କାଜ୍ ମାଡ଼ିଛେ, କେତେ ପାଞ୍ଚା କଟି ଯାଇଛେ, ପାଞ୍ଚା ଛଜା, ଦେଖ, ଦେଖି ପାରୁଛ। ଚାଲି ନାଇଁ ପାରବାର୍। ଚାଲି ନାଇଁ ପାରବାର୍, ଷ୍ଟିଚ୍ ପଡ଼ିଛେ ଫେର୍। ଦୁଃଖ ହେଇଛି ଆଉ। ଚାଲି ତ ନାଇଁ ପାରବାର୍, ହେଥିଲାଗି ଟିକେ ବ୍ଲଗ୍ ଫ୍ଲଗ୍ ବି ବେଶୀ କାହିଁ ଯାଇ ନାଇଁ ପାରବାର୍, ଇହାଦେ ବାହାରି ନାଇଁ ପାରବାର୍ ଘରୁ। ହେଥିଲାଗି ଘରେ ବସିକରି ହିଁ ବ୍ଲଗ୍ ବନାବାରେ ପଡୁଛେ। ଯେ କି ଟେନସନ୍ ନାଇଁ, ବିଜେ ଭାଇ ଆସି ଯାଇଛନ୍ ଆମର। ଟେନସନ୍ ତ କିଛି ନାଇଁ ଯେ, ହେଲେ ବି ଠିକ୍ ହେବାର୍ ତକ୍ ତ ଦେଖୁଁ, ଏନ୍ତା ହିଁ ଚଲବାରେ ପଡ଼ବା ଆଉ କାଣା। ବହୁତ ଦୁଃଖ ହେ ଇହାଦେ। ଷ୍ଟିଚ୍ ପଡ଼ିଛେ ଚାରିଟା। ହଁ। ଷ୍ଟିଚ୍ ପଡ଼ିଛେ। ଇଞ୍ଜେକ୍ସନ୍ ଜାଣିଛୁ ଯେ ନାଇଁ, ଇଞ୍ଜେକ୍ସନ୍। ହଁ। ଇଞ୍ଜେକ୍ସନ୍ ଦେଲା ବେଲେ କାନ୍ଦୁଥିଲା ପିଲାଟା। ବ୍ଲଗ୍ ଫ୍ଲଗ୍ ଆସି ନାଇଁ ପାରବାର୍। ଏଟା ବେଶୀ ଟେନସନ୍ ହେବ। ହଁ, ଏଟା ବହୁତ ଟେନସନ୍। ଖରାପ ଲାଗୁଛି ବହୁତ, ଭଲ ନାଇଁ ଲାଗ୍ବାର। ସବୁ ଠିକ୍ ଚାଲିଥିଲା। ହଉ, ଛାଡ଼, କିଛି ନାଇଁ। ଚାଲ, ଚୁଟା, ଚାଲ, ଚାଲ, ଯିବୁ, ଚାଲ, ଖାଇ ଯିମା। ଚାଲ, ବାଟି ଖାଇ ଯିବୁ, ଚାଲ, ଭଲ ହବ। ଯାଉ, ଯାଉ। ଖାଇ ଯିମା ଯେ, ଦେଖଉଛୁ, ରହ, ଚାଲ। ଇହାଦେ ଏଟା ଖାଇବାର୍ ଲାଗି ପଲେଇ ଆଇଛୁ, ଏଟା ଫୁଡ୍ କୋର୍ଟ ନିକେ, ପାପଡ଼ି ଚାଟ୍ ଖାଇମି କହିଲି ଯିବି ଯେ। ଆଉ ଏ ଜାଗାରେ ବହୁତ ମନ ପାପଡ଼ି ଚାଟ୍। ଆମେ ଚାଲୁବରା କାଁ ବୋଲୁଥିଲା, ନାଇଁ, ପାପଡ଼ି ଚାଟ୍ ଖାଇମି ଖାଇମି ହେଲେ, ଏଇ ପିଲା ବି ଜବର କରୁଛି, ତାର ଗୋଡ଼ ପୁରା ହାଲତ ଟିକେ ଚାଲି ନା ପାରବାର୍, ଖାଇବାର ଚକ୍କରେ ପଲେଇ ଯାଇଛି ଦୂରକେ। ର ଦେଖ ବାବୁ ଇଆଡ଼େ ଦେଖ ଜରା। 15 ମିନିଟ୍ ଉପରେ ହେଇଗଲାନ, ଚାଟ୍ ଫାଟ୍ କିଛି ନାଇଁ ଦେବାର୍ ତେଲ୍। ବହୁତ କେତେ, 7:30 ହେଇଗଲାନ। କେତେ ଦେବା ବୋ? ବହୁତ ଲେଟ୍ କରୁଛୁ ବେକାର କି, ଖାଲି ଭିଡ଼ ଅଛନ୍ ଖାଲି, ଆଉ କିଛି ନାଇଁ। ହଉ, ଜଲ୍ଦି ଟିକେ ବନାତା ହେଲେ ଭଲ୍ ଲାଗତା। ର ଦେଖଉଛୁ, ଜଲ୍ଦି ହେଇଗଲେ ଦେଖଉଛୁ ର କେନ୍ତା ବନଉଛି। ଇହାଦେ ଏଇଟା ପଲେଇ ଆସଲାନ ଚାଟ୍, ର ଦେଖଉଛେଁ, ଦେଖ। ଖାଇବ। ଖା, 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 କେନ୍ତା ଲାଗୁଛି କହିବୁ, ଜଲ୍ଦି ଖା। ଠିକ୍ ଲାଗୁଛି? ଦିଦି, ଖାଇଲ କି ନାଇଁ? ମୁଇଁ ଖାଇବା ନାଇଁ। ଖାଇବା ନା, କେନ୍ତା ଲାଗୁଛି ବୋଇଲେ, କେନ୍ତା ବଢ଼ିଆ ବୋଇଲେ, ବହୁତ ଠକୁଛ। ବ୍ଲଗରେ କେହି ଜାନି ପାରେ ବୋଇଲେ ଠକୁଛ କେଁ? ଭଲ ଅଛି? ହଉ, ଠିକ୍ ଅଛି, ମୁଇଁ ବି ଖାଇଦେସି ଜଲ୍ଦି ଜଲ୍ଦି। ବଢ଼ିଆ ଲାଗୁଛି। ର। ଇହାଦେ ଜଷ୍ଟ ଖାନା ପିନା ସରିଗଲା ନ। ଭଲ୍ ଲାଗଲା ବାକି ଚାଟ୍ଟା ନା, ଚାଟ୍ଟା ଭଲ୍ ଲାଗଲା ନା ବୋ? କାଁ ବୋଲୁଛୁ? ଚାଟ୍ଟା ଭଲ୍ ଲାଗଲା ବାକି ଜାଣା ବି ହଉ। ହଉ, ଯୋ ପାପଡ଼ି ଚାଟ୍ ମାଗିଥିଲୁ, ନର୍ମାଲ ଚାଟ୍ ଖାଲି ଦେଇଥିଲା, ବନେଇ ଦେଇଥିଲା, ଛାଡ଼। ପୁରା ଚୁଟା ତେଲ୍ ଯିବା ଇହାଦେ, ଡରା ଲାଗୁଛେ ତାକେ। ହଉ, ଯୋ, ଯିମା ଘରକେ ଆଉ। ଇହାଦେ ଇଟା ଘରୁ କଲ୍ ଆସିଥିଲା, ନାନୀର ପରେ ଏଙ୍ଗେଜମେଣ୍ଟର ଆଲବମ୍ ଆସିଗଲା ନ, ଯୋ ଦେଖମା, ଯୋ, ମୁଁ ଦେଖଉଛୁ ଆଲବମ୍ଟା। ଚାଲ, ଯିମା ଘରକେ। ଇହାଦେ ଘରକେ ଆସିଛେଁ, ଆଉ ଆଲବମ୍ ତ ପଲେଇ ଆସିଛେ, ପୁରା ଦେଖୁଛେଁ ସମସ୍ତଙ୍କୁ। କେନ୍ତା କେନ୍ତା ବନେଇଛନ୍, କାଣା ବନେଇଛନ୍ ଯେ, ଦେଖୁଛେଁ ରହ। ଏ ଦେଖ ରହ, ଦେଖୁଛେଁ। ଇହାଦେ ବୁଲୁଥିଲୁ, ବୁଲୁଥିଲୁ, ତସ୍‌ଲିକେ ଭେଟ୍ ପଡ଼ି ପକାଲା ଇହାଦେ। ଆମର ସବସ୍କ୍ରାଇବର ଗୁଟେ ଦୁଇଟା, ଏ ଦୁଇଟା ବି ଆମର ସବସ୍କ୍ରାଇବର। ଏଇଟା ବି ଗୁଟେ ସବସ୍କ୍ରାଇବର ଆମର। ଓ, ଯୋ ଯିମା କାଁ ଗୁଟେ ଖେମା ଯିବୁ, ଚାଲ। ଚલો, ଚલો। ଜଷ୍ଟ ଇହାଦେ ରୁମ୍‌କେ ପହଞ୍ଚିଛୁ, ଆସ୍ଲା କି ସେ ଶୋଇ ପଡ଼ଲାନ, ତାର ଗୋଡ଼ ଫୁଲି ଯାଇଛେ ବହୁତ ପୁରା। ଆଉ ହଉ, ଚାଲ, କାଲିକା ଭେଟ୍ ପଡ଼ମା, ନେକ୍ସଟ ବ୍ଲଗ୍‌ରେ ଫିର୍ ଭେଟ୍ ପଡ଼ମା। ଚାଲ, ଗୁଡ୍ ନାଇଟ୍, ଟାଟା।